ଜୟ ମା ସମଲେଇ। ଆଜିର ଭିଡିଓରେ ଜାନମା କି ନିଜର ଘରେ ଥାଇକରି ନିଜର ମୋବାଇଲ ମାଧ୍ୟମରେ କେନ୍ତି କରି ସୁଭଦ୍ରା ଯୋଜନାର ପଇସା ପଡ଼ଲା କି ନାଇଁ ଯେ, ଚାଲୁନ୍ ଚେକ୍ କର୍ମା। ପହଲା ନିଜର ମୋବାଇଲରେ ଗୁଗଲ କିମ୍ବା କ୍ରୋମ୍ ବ୍ରାଉଜରକେ ଓପନ୍ କର୍ମା। ଓପନ୍ ହେଲା ପରେ ଦେଖୁଥିବ ଯେନ୍ତା କ୍ରୋମ୍ରେ ସର୍ଚ୍ଚ କର୍ମା ଇନ ସୁଭଦ୍ରା। ଇନ ସୁଭଦ୍ରା ଲେଖିକରି ସର୍ଚ୍ଚ କଲା ପରେ ଆଉ ଗୁଟେ ୱେବସାଇଟ୍ ଓପନ୍ ହେଇଯିବା, ଯେନ୍ଟା କି ସୁଭଦ୍ରାର ଅଫିସିଆଲ ୱେବସାଇଟ୍ ଏ। ଏଟାକେ ଟଚ୍ କର୍ମା, ଫେର୍ ଗୁଟେ ୱେବସାଇଟ୍କେ ନେବା। ଦେଖୁଥିବ, ସୁଭଦ୍ରାର ଅଫିସିଆଲ ୱେବସାଇଟ୍ ଅନ୍ ହେଇସାରିଲାନ। ତ ରାଇଟ୍ ସାଇଡ଼୍ରେ ଉପରେ ଆବେଦନ ସ୍ଥିତିକେ କ୍ଲିକ୍ କର୍ମା। ତାରପରେ ଏନ୍ତା କିଛି ଇଣ୍ଟରଫେସ୍ ଆସ୍ବା। ଯାହାର ପଇସା ପଡ଼ଲାନ କି ନି ବୋଲି ଚେକ୍ କରବାର ଥିଲା, ତାର ଆଧାର କାର୍ଡ ନମ୍ବର ଇନ ଫିଲ୍ଅପ୍ କର୍ମା। ଫିଲ୍ଅପ୍ କରି ସାରଲା ପରେ ଇନୁ ଟିକ୍ ମାରିକରି ଲଗ୍ଇନ୍ କରି ପକାମା। ତାରପରେ ଯେନ୍ ଆଧାର କାର୍ଡ ନମ୍ବର ଦେଇଥିଲା, ସେ ଆଧାର କାର୍ଡରେ ଯେନ୍ ମୋବାଇଲ ନମ୍ବର ଲିଙ୍କ୍ ଥିବା, ସେ ମୋବାଇଲ ନମ୍ବରକେ ଗୁଟେ OTPଟେ ଯିବା। ସେହି OTPକେ ଇନ ଭରି କରି "OTP ସହିତ ଯାଞ୍ଚ କରନ୍ତୁ" ଲେଖା ହେଇଛେ, ସେନ୍କେ କ୍ଲିକ୍ କର୍ମା। OTP ଦେଇ ସାରଲା ପରେ ଦେଖମା ଯେ ତାଙ୍କର୍ ବ୍ୟାଙ୍କ, ତାଙ୍କର୍ ନାଁ, କେତେ କିସ୍ତି ପଡ଼ିଛେ, ସବୁ ଜନା ପଡ଼ିଯିବା। ତ ଇଟା ମୋର୍ ପହଲା ଭିଡିଓ ଥିଲା। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ବି କରବେ। ଫିର୍ ଦେଖା ହେମା ଆଉ ଗୁଟେ ଭିଡିଓରେ।